ଗୋଟେ ପୋଷ୍ଟ ଲେଖୁଥିଲି ଆଗରୁ, ଆମକୁ ଦୁଃଖ ଲାଗୁଥିଲା। ଆଜି ଆମେ ଭାଇ ଭାଇ ମିଶିକରି ହେମା, ଆର୍ ଗୁଟେ ଛେଲ୍ ତାର ଅଲଗା ଛୁଆନୁ ବିଛୋଡ଼ ହେଇଯିବା, ସେ ଭାଇ ନି ସେ। ମତେ ଦୁଃଖ ଲାଗଲା ଯେ ପଶ୍ଚିମ ଓଡ଼ିଶାର ଏଇଟା ଗୋଟେ ପରମ୍ପରା କେଁ? ଇ ପରମ୍ପରା ନାଇଁ କରବାର କଥା। ଗୁଟେ ଛେଲ୍‌ଟେ ତାର ଛୁଆନୁ ବିଛୋଡ଼ ହେଇଯାଉଛି, ଆର୍ ସେ ଅଲଗା ହେଇଯାଉଛି, ତାର ଭାଇ ବନ୍ଧୁ କୁଟୁମ୍ବର ଅଲଗା ହେଇଯାଉଛି, ଆର୍ ତାର ଆଜ୍ ମରଣ ହେଇଯିବା ଦୁଇ ଦିନ ପରେ। ଆଜ୍ ଆମେ ଖୁସି ମାନୁଛୁ, କିନ୍ତୁ ସେ ଗୁଟେ ପରମାତ୍ମା ଗୁଟେ ଜୀବ ସୃଷ୍ଟି କରିଛନ୍, ଆର୍ ତାର ନୁ ଏକା ବିଛୋଡ଼ ହେଇଯିବା, ଆର୍ ସେ ଛୁଆ ମରିଯିବା। ତ ଆମେ ଭଗବାନକେ ପ୍ରାର୍ଥନା କରୁଛୁ ଯେ ହେ ପରମ ପିତା ପରମାତ୍ମା, ଆମେ ଭଲ୍ କରି ରହୁଁ, ଆମେ ମିଲିମିଶି କରି ରହୁଁ। କେନ୍ତା କରି ରହିପାରମା? ଗୁଟେ ଅଲଗା ଜୀବକେ ଯଦି ଆମେ ବିଛୋଡ଼ କରିଦଉଛୁ, ଆମେ ରହିପାରମା? ତ ଇହାଦେ ଭାଇ ଭାଇ ଭିତରେ, ବନ୍ଧୁ ବନ୍ଧୁ ଭିତରେ ଇଟା ହଉଛି। ତ ଇ ପରମ୍ପରା ମତେ ନି ହେତା ପ୍ରଭୁ, ଭଲ୍ ହେତା। କେଁଥି ଲାଗି ହଜାର ହଜାର ଜୀବ ମରି ଯାଉଛନ୍। କେଁଥି ଲାଗି ସେମାନେ ନିର୍ଜୀବ ପ୍ରାଣୀ, କହି ନି ପାରବା, ତାକର ଭାଷାରେ କିଛି ନି କରେ, ମତେ ନି ମାର, ନିର୍ଦ୍ଦୋଷୀ ପ୍ରାଣୀ। ତ ଇ ପରମ୍ପରା ନି ହେତା, ଯେଟା ଭଲ୍ ହେତା କେଁ ପ୍ରଭୁ ବୋଲିକିରି ବିଚାର କରୁଥିନି। ମୁଇଁ ଈଶ୍ୱରକେ ବସିଥିନି ଉପରେ ଆର୍ ଚିନ୍ତନ କରୁଥିନି ଯେ ହେ ପ୍ରଭୁ, ଇ ନୂଆଖାଇ ଆମର ଲାଗି ନୂଆଖାଇ, ହେମାନଙ୍କର ଲାଗି ନୂଆଖାଇ ନି ସେ। ତ ତେଣୁକରି ମୁଇଁ ଯେହେତୁ ଆମର ଡୁଙ୍ଗରି ବଂଶ, ଆମର ପରମ୍ପରାରେ ଅଛେ, ଆମର ରକ୍ତରେ ଅଛେ ଯେ ଆମେ ଗୁଟେ ଆଧ୍ୟାତ୍ମିକ ପରିବାରର ମଣିଷ ଅଟେ। ଆମର ପୂର୍ବଜ ମାନେ ଥିଲେ, ଆମର ତେଲି ମାନେ ଥିଲେ, ସାହୁ ମାନେ ଥିଲେ, ଆମର ପୂର୍ବଜ ମାନେ ଆଧ୍ୟାତ୍ମିକରେ ଥିଲେ, ଜୀବନ ଅତିବାହିତ କରୁଥିଲେ। ଆମେ ଏତେ କ୍ରୂର ହେଇଯିମା ଯେ ନୂଆଖାଇ ଦିନେ ଆଉ 2 ଦିନ ପରେ ଆମେ ଛେଲ୍ ମେଢ଼ି କାଟମା? ତ ଏଇଟା ଆପଣମାନଙ୍କୁ ମୁଇଁ ବିନମ୍ର ନିବେଦନ, ଆପଣମାନଙ୍କୁ ଖରାପ ବି ଲାଗିପାରେ, କଟୁକ୍ତି ବି ହେଇପାରେ। ତ ଆପଣମାନେ ହେମାନଙ୍କର ଲାଗି ବି ନୂଆଖାଇଟେ ହଉ, ଆର୍ ଆମର ଲାଗି ବି ନୂଆଖାଇ ହଉ। ଏଇଟା ମୁଇଁ ସେ ଉପରେ କହେନି। ଆର୍ ଗୁଟେ ଉପରେ କହୁଛେଁ। ଦେଖ, ଚୁଡ଼ି ଥିଲେ, ଜହ ଚୁଡ଼ି ପିନ୍ଧଲେ ଆବାଜ ବେଶୀ ହେସି ନା କି କମ୍ ହେସି? ଆବାଜ ବେଶୀ ହେସି। ଆବାଜ ହେଲେ ସେ ଆବାଜରେ ସୁନ୍ଦରତା ଆଏସି। ଯେତେବେଲେ ମା ମାନେ ଯାଉଥିସନ୍ ଆର୍ ପାୟଲ ଥିସି, ପାୟଲ ଝୁମ୍ ଝୁମ୍ କଲେ ବହୁତ ସୁନ୍ଦର ଲାଗ୍ସି। କେଁଥି ଲାଗି ବହୁତ ମାନେ କୋଣ ଅନୁକୋଣର ସମ୍ମିଶ୍ରଣ ଗୁଟେ ପାୟଲ ହେଇଥିସି। ତ ସେ ଯେନ୍ ଆବାଜଟେ ହେସି, ସେ ଆବାଜ ବହୁତ ସୁନ୍ଦର ଲାଗ୍ସି। ମାଟେ ଯାଉଥିଲେ ତାର ଚୁଡ଼ିର ଆବାଜ ଭଲ୍ ଲାଗ୍ସି। ଆମେ ସମସ୍ତେ ଅଛୁଁ, କିଛିଟା ଇନ ସିନ ହେଇପାରେ, ମାନେ ଆବାଜ ହେଇପାରେ, ସେ ଆବାଜରେ ବି ମଧୁରତା ଅଛି, ସେ ଆବାଜ ଭିତରେ ବି ସୁନ୍ଦରତା ଅଛି। ଆମେ ଗାଲି ଝଗର ହେଇଛୁଁ, ମିଲାମିଶା ଅଛୁଁ, ସେ ଗାଲି ଝଗର ଭିତରେ ବି ମିଲାମିଶା ଭିତରେ ଆତ୍ମୀୟତା ଅଛି। ଗାଲି ଝଗର ସଂସାରେ ଥିବା, ଏନ୍ତା ବି ପୃଥିବୀରେ କେହି ମଣିଷ ନ ଯେ କିଏ କାହାର ସାଙ୍ଗେ ଗାଲି ନି ଲାଗ୍ବା। ପଶୁ ପକ୍ଷୀ କୀଟ ପତଙ୍ଗ ସମସ୍ତେ ଲାଗୁଛନ୍, କିନ୍ତୁ ମିଲିମିଶି ଯାଉଛନ୍। ଆପଣ ଗୁଟେ କୁକୁରକେ ଗୁଟେ ଗୁହାଲେ ଭରି ଦେବେ, ଆର୍ ମାଂସ ଖଡ଼େଇ ଦେବେ, ଆରୁ ସକାଲେ ଦେଖିବେ କୁକୁର ମାନେ ଯିଏ ହେଲେ ମରି ଯାଇଥିବା, କିନ୍ତୁ ଛେଲ୍‌କେ ଗୁଟେ ଡାଲଟେ ଦେବେ ଆର୍ ଗୁହାଲେ ଭରି ଦେଇଥିବେ, ଛେଲ୍‌ଟା ଯାରଟା ଡାଲ ସେ କରି ବଞ୍ଚିକରି ଥିବା। ତ ଆମେ କୁକୁର ହେବାର ନାଇଁ ନ, କାଣା ଅଛି? ଛେଲ୍ ହେବାର ଅଛି। ଯଦି ବି ମାର୍ ଲାଗୁଛୁ, ଫେନ୍ ସେ ଡାଲକେ ଖାଏମା, ବୋଇଲେ ନୂଆ ଖାଏମା। ଆଜ୍ ଦିନଟେ ଆମେ କୁକୁର ହେବାର ନାଇଁ ନ, ଛେଲ୍ ହେବାର ଅଛି। ଛେଲ୍ ମାନେ ଉଦାହରଣ ହଉଛେ, ଆମେ ଛେଲ୍ ହେବାର ନାଇଁ ନ, ମାନେ ଛେଲ୍ ଭଲିଆ ହେବାର ଅଛି, ଛେଲ୍ ଭଲିଆ ବିଚାର ହେବାର ଅଛି, ଛେଲ୍ ହେବାର ନାଇଁ ନ। ତ ସେ ଗୁଟେ ପଶୁ ଆସି ଜାଣୁଛେ, ବର୍ଷରେ ଯଦି ନୂଆଖାଇଟେ ଅଛି, ଆମେ ଦିନେ ଯଦି ନି ମିଶି ପାରୁଛୁ ବୋଇଲେ ଆମର ଧନ୍ୟ ସେ ମଣିଷ ଜୀବନ। ଆମକୁ ଭଗବାନ ସେନ୍ତା ପଶୁ ଭଲିଆ ଜନ୍ମ ଦେଇଛେ, କୁକୁର ଭଲିଆ ଜନ୍ମ ଦେଇଛେ। କେଁଥି ମୁଇଁ ହୃଦୟ ବିଦାରକ କରି କହୁଛେଁ ଏଟା। ଏନ୍ତା ମୋର୍ ଭାଇ ମାନଙ୍କର, ଏନ୍ତା ମୋର୍ ଦାଦା ମାନଙ୍କର, ଏନ୍ତା କକା ମାନଙ୍କର ଭାଷାକେ ମୁଇଁ ଶୁଣୁଛେଁ। ଆର୍ ଆଜକା ମୁଇଁ କହେବାର୍ ଲାଗି ବିଚାର ରଖୁନି, ଅଲଗା କହେମି ବୋଲୁଥିନି, କିନ୍ତୁ ଅଲଗା କହୁଛେଁ। ମୋର୍ ଭାଷା ଟିକେ ଅଲଗା ଯାଉଛେ। ତ ତେଣୁକରି ପ୍ରତ୍ୟେକ ମା ଆର୍ ପ୍ରତ୍ୟେକ ମୁଇଁ ଭାଇ ଦେନ୍, ମୋର୍ ବୁହେନ୍, କକା ବାବା, ସମସ୍ତେ କହୁଛେଁ ଯେ ଯେତେ ଦିନ ତକ୍ କରି ଏନ୍ତା ରହେମା, ଇଟା ରହେମା, ମିଲିମିଶିକି ରହେମା ବୋଇଲେ ଆମରଟା ଯେନ୍ତା ବାହାରେ ବି ଆମର ପ୍ରଶଂସା କରୁଛେ ଡୁଙ୍ଗରି ବଂଶ ବୋଲିକରି, ଅଲଗା ଜାଗାରେ ଆମର ଗାଁରେ, ଆମର ଗାଁ ଯେ ଷ୍ଟାଚ୍ୟୁ ହେଲା, ବାହାରେ ବି ଅଲଗା ଜାତିରେ ବି ଆମର ପ୍ରଶଂସା ହଉଛେ। ଏ ପ୍ରଶଂସାର ଅଧିକାରୀ ହେବାର ଅଛେ ଆଗାମୀ ପିଢ଼ି ଆମର ଛୁଆମାନକୁ ବୋଇଲେ ଆପଣ ଏନ୍ତା ବଜାୟ କରି ରଖିବେ ସମସ୍ତେ। ମୋର ପିତା ମାତା ଭାଇ ବନ୍ଧୁ ସମସ୍ତେ କହୁଛେ, ଗାଲି ଝଗର ତ ସଂସାରେ ଥିସି, ଗାଲି ଝଗର ବି ମିଠା ଥିସି। ତ ଯଦି ଇଟାକେ ଭୁଲି ଯିମା ଆର୍ ନୂଆଖାଇକେ ଯଦି ଆମେ ମାନେ ସବୁକେ ଛାଡ଼ି କରି ନୂଆଖାଇକେ ଧ୍ୟାନ ଦେମା, ଯାଣା ବି ହେଇଛି ଛାଡ଼ି ଦିଅ, କିଛି କଥା ନି। କପଡ଼ା ଯେନ୍ତା ମଇଲା ନି ଥିସି, ସରଫ ଥି ସାବୁନ, ମାନେ ସରଫ ଥି ସଫା କରିଦେଲେ ସଫା ହେଇଯାଉଛି। ନୂଆଖାଇ ଗୁଟେ ଏନ୍ତା ଆମର ସରଫ ହେ, ଇନ ସଫା ହେଇଯାଉଛି ଆମର ମନ। ତ ତେଣୁକରି ସମସ୍ତେ ଏଟାକେ ଭୁଲି କରି ଆଗାମୀ ଦିନରେ ଆମେ କେନ୍ତା କରି ବଜାୟ ହେମା। ଆଉ ଦ୍ୱିତୀୟ କଥା କହୁଛେଁ, ମୁଇଁ ପ୍ରତ୍ୟେକ ମା ମାନକୁ ଆର୍ ପ୍ରତ୍ୟେକ ବାପା ମାନକୁ, ମୁଇଁ ପ୍ରତ୍ୟେକ ମା ଆର୍ ବାପା ମାନକୁ କହୁଛେଁ ଯେ ପ୍ରତ୍ୟେକ ଛୁଆକେ, ବିନା ଶିକ୍ଷାରେ କିଏ ସମ୍ଭବ ହେଇପାରିବ ନାହିଁ ଶିକ୍ଷିତ ହେବାଟା, ଆର୍ ଭାତୃତ୍ୱ ହେବାଟା, ମାତୃତ୍ୱ ହେବାଟା। ଶିକ୍ଷାର ଅଭାବ ଯେତେ ଦିନ ତକ ରହିବା, ସେଟା ଆମେ ପଇସା କମାବାର ଶିକ୍ଷା ସିନା କର୍ମା, କିନ୍ତୁ ବ୍ୟକ୍ତିତ୍ୱ, ଚାରିତ୍ରିକ ଆର୍ ବୈଚାରିକ ବିଚାରଧାରା, ମାନବୀୟ ବିଚାରଧାରା ଯେନ୍ ତକ ଆମେ ନି ଦେମା, ଆମର ଡୁଙ୍ଗରି ବଂଶ ତଳିତଳାନ୍ତ ହେଇଯିବା। ମୁଇଁ ତୁମକୁ ସମସ୍ତେ କହିଛେଁ, ମୁଇଁ ଆଜ୍ ପାଠ ପଢିଛେଁ, ନି କହେବାର କଥା। ସମସ୍ତ ଛୁଆକୁ କହୁଛେଁ, ଆମେ ପଇସା ଜାନଛୁଁ, ପଇସା କମାବାରଟା ଜାନଛୁଁ, ରୋଜଗାର କରବାରଟା ଜାନଛୁଁ, କିନ୍ତୁ ବୈଚାରିକ ବିଚାରଧାରା, ମାନବିକ ବିଚାରଧାରା, ଚାଲିଚଳନ ବିଚାରଧାରା ଯଦି ଆମେ ଯେନ୍ ଦିନ ତକ ନି ଦେମା, ଆମେ ନିମ୍ନ ସ୍ତରର ହେଇଯିମା। ସମାଜ ଆଗକେ ବହୁତ ଆଗକେ ଗଲାନ, ଆମେ ସେ ସ୍ତରରେ ହେଇଯିମା, ଆର୍ ଆମର ବିଚାରଧାରା ବି କମ ରହିଯିବା। ତେଣୁକରି ମୁଇଁ ସମସ୍ତଙ୍କୁ ନିବେଦନ କରୁଛେଁ, ନିଜର ଛୁଆ ପିଲାମାନଙ୍କୁ ବି ଆଗାମୀ ଦିନରେ ଉତ୍କୃଷ୍ଟ କର୍ମା। ଆଜ୍ ଯଦି ଆମର ଆମେରିକାରେ, ଇଂଲଣ୍ଡରେ ଯଦି ପିଲାଟି ତାର ନୂଆଖାଇ ହଉଥିବା, ଆର୍ ଆମର ଇନ ଯଦି ଠିଆ ହଉଥିବା, ଆମର ଗର୍ବ କେନ୍ତା ଲାଗତା? କଥାଟେ ମୁଇଁ କହୁଛେଁ, ଆମର ପିଲା ଭିତରେ ଯଦି ଆମେରିକା କି ଇଂଲଣ୍ଡ କି ଜାଣା ବି ବଡ଼ ଉଚ୍ଚ ଅଧିକାରୀ ହେଇଥିତା, ଆର୍ ଇନ କଥାଟେ କହୁଥିତା ଆସିକରି, ମୁଇଁ ବହୁତ ଦିନ ହେଇଛେ ଆପଣମାନଙ୍କୁ ଦେଖିନି, ଭଲ ଲାଗଲା ବୋଲି କହେତା ବୋଇଲେ ଆମକୁ କେନ୍ତା ଲାଗତା? ତ ତେଣୁକରି ପ୍ରତ୍ୟେକ ଛୁଆକେ ଶିକ୍ଷିତ କରିବାର ସହିତ, ଅଧିକାରୀ କରବାର ସହିତ, ତାହାକେ ମାନବୀୟ ବିଚାରଧାରା ଦେବାର ସହିତ, ତାହାକେ କେନ୍ତା ଚାରିତ୍ରିକ, ଏବେ କିଏ କକା ବବାକେ କିଏ ଅସମ୍ମାନ ହଉଛି, ନୂଆ କହୁଛୁ ବି ଆମେ, ଅସମ୍ମାନ ହଉଛି, ବିଚାରଧାରାରେ ଅସମ୍ମାନ ହଉଛି। ତେଣୁକରି ମୁଇଁ ଇ ବିଚାରଧାରାରେ ଚଲମା, ଆର୍ ଆଗାମୀ ଦିନରେ ଆମର ଏନ୍ତା ନୂଆଖାଇ ବଜାର ହେଲେ ଏଇଟା ନୂଆଖାଇ ବୋଲିକି ଆମେ ଜାନମା। ତ ତେଣୁକରି ମୁଇଁ ଏତ୍କି କରି କହୁଛେଁ, ମୋର ବାଣୀକେ ବିରାମ ଦଉଛେଁ। ଆପଣମାନଙ୍କୁ ଯଦି ଆଘାତ ସୃଷ୍ଟି କରିଥିବା ମୋର କଥାରେ, ବୋଇଲେ କ୍ଷମା ଚାହୁଁଛି। ଧନ୍ୟବାଦ, ନମସ୍ତେ। ବହୁତ ଧନ୍ୟବାଦ। ଆମକୁ ବହୁତ ଉଦାହରଣ ଦେଇକି ଦୁର୍ଯ୍ୟୋଧନ ବାବୁ କହିଲେ। 1924 ମସିହାରେ ସ୍ୱର୍ଗଶ୍ରୀ